ସିଙ୍ଗର ଅମର ଦାସ ଗୁଟେ ଏନ୍ତା ଆର୍ଟିଷ୍ଟ, ଯିଏ କି ଗୁଲାବୀ ନେନା ଗୀତରୁ ଫେମସ୍ ହେଇକରି ଦୁଲହନ, ଚାଖି ସମ୍ବଲପୁରୀ ଏନ୍ତା ସବୁ ଗୀତ ମାନକୁ ହିଟ୍ ଦେଇ ସାରିଛନ୍। ସାଙ୍ଗମାନେ, ଆଜିକାର ଭିଡିଓରେ ସିଙ୍ଗର ଅମର ଦାସକେ ନେଇକରି ଗୁଟେ ଧମାକା ଅପଡେଟଟେ ରହିଛେ। ଆପଣମାନକୁ ସବକୁ ରିକ୍ୱେଷ୍ଟ କରୁଛେଁ, ଭିଡିଓକେ ଲାଷ୍ଟ ତକ୍ ଦେଖୁନ୍, ଭିଡିଓଟା ପୁରା ଇଣ୍ଟରେଷ୍ଟିଂ ଅଛେ। ହ୍ୟାଲୋ, ହାଏ ଭିଉଅର୍ସ, ନମସ୍କାର। ମୋର୍ ନାଁ ହଉଛେ ଦୀପକ। ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ହ୍ୱାଇଟ୍ ହିଲ୍ ସମ୍ବଲପୁରୀ ଅପଡେଟକେ ସବକୁ ୱେଲକମ୍ କରୁଛେଁ। ୟୁଟ୍ୟୁବ୍ ଚ୍ୟାନେଲ୍ ଆରକେ ମ୍ୟୁଜିକ୍ ପ୍ରେଜେଣ୍ଟରେ ଗୁଟେ ସମ୍ବଲପୁରୀ ଜବରଦସ୍ତ ଧମାକା ଗୀତ ଗୁଟେ ରିଲିଜ୍ ହେବା, ଯେନ୍ ଗୀତର ନାଁ ରଖା ହେଇଛେ କୋଇଲି ରାନୀ। ଗୀତକେ ତ ବହୁତ ସୁନ୍ଦର ଭାବେ ଗାଏବାର ସାଙ୍ଗେ ଷ୍ଟାର କାଷ୍ଟରେ ଲିଡ୍ କରୁଛନ୍ ରାଇଜିଂ ଷ୍ଟାର ଅମର ଦାସ, ହିରୋଇନ ଭାବେ ଲିଡ୍ କରିଛନ୍ ନୀଲାକ୍ଷୀ ପାତ୍ର। ହିରୋଇନ ନୀଲାକ୍ଷୀ ପାତ୍ର ମ୍ୟାଡମକେ ତ ସଭେ ଜାନିଥିବ, ଯିଏ କି କାଜଲ କାଜଲ ସମ୍ବଲପୁରୀ ମ୍ୟୁଜିକ୍ ଭିଡିଓରେ ତାକର ଡ୍ୟାନ୍ସର ଜଲବା ଦେଖେଇ ସାରିଛନ୍। ଫେର୍ ଥରେ ଆପଣମାନେ ସଭେ ନୀଲାକ୍ଷୀ ପାତ୍ର ମ୍ୟାଡମକେ କୋଇଲି ରାନୀ ମ୍ୟୁଜିକ୍ ଭିଡିଓରେ ଦେଖିପାରବେ। ଗୀତକେ ବହୁତ ସୁନ୍ଦର ଭାବେ ଲେଖିଛନ୍ ଆଲୋକ କୁମାର ତ୍ରିପାଠୀ। ଆପଣମାନେ ସମସ୍ତେ ଭଲ ଭାବେ ଜାନିଥିବେ ଲିରିସିଷ୍ଟ ଆଲୋକ କୁମାର ତ୍ରିପାଠୀ ଦାଦାଙ୍କୁ, ଯିଏ କି ଗୁଲାବୀ ନେନା, ଚାଖି ସମ୍ବଲପୁରୀ, ଦୁଲହନ, ସିଆନୀ ଏ ହିଟ୍ ସଙ୍ଗ ମାନେ ଲେଖି ସାରିଛନ୍। ୱାନ୍ସ ଏଗେନ୍ ଆଲୋକ କୁମାର ତ୍ରିପାଠୀ ଦାଦାଙ୍କର ଲେଖାରେ କୋଇଲି ରାନୀ ଗୀତକେ ଶୁନବାରକେ ମିଲବା। କୋଇଲି ରାନୀ ଇ ସମ୍ବଲପୁରୀ ଗୀତରେ ମ୍ୟୁଜିକ୍ ଦେଇଛନ୍ ସୁବୋଧ ମହାରଣା। ଇ ମ୍ୟୁଜିକ୍ ଭିଡିଓରେ ବହୁତ ବଢ଼ିଆ ଭାବେ ଡାଇରେକ୍ସନ ଦେଇଛନ୍ ପ୍ରାଣ, କୋରିଓଗ୍ରାଫି କରିଛନ୍ ଶୁଭମ ଥେଲା, ଡିଓପି, ଏଡିଟ୍ ଆଉ ଡିଆଇରେ ଅଛନ୍ ଟୁବୁଲ ସିଂ। ଆମର୍ ସମ୍ବଲପୁରୀ ଇଣ୍ଡଷ୍ଟ୍ରିରେ ଯେତେ ବି ଭିଡିଓ ଆସୁଛି, ପ୍ରାୟ ଭିଡିଓ ଟୁବୁଲ ସିଂ ଦାଦାଙ୍କର ଏଡିଟ୍ରେ ଆସୁଛି। ଟୁବୁଲ ସିଂ ଦାଦାଙ୍କର ଏଡିଟ୍ଟା ପୁରା ଟପ୍ ଲେଭେଲରେ ଥିସି। ଗୀତରେ ପ୍ରଡ୍ୟୁସର ଅଛନ୍ ରାହୁଲ କୁମାର, ପ୍ରଡକ୍ସନ ହେଡ୍ରେ ଅଛନ୍ ଆଲୋକ କୁମାର ତ୍ରିପାଠୀ। କୋଇଲି ରାନୀ ମ୍ୟୁଜିକ୍ ଭିଡିଓର ଟିଜରଟା ପଲେଇ ଆସିଛି, ଆପଣମାନେ ଟିକେ ଦେଖିଦଉନ୍। କୁଇଲି କୁଇଲି ରାନୀ ଲୋ, କୁଇଲି କୁଇଲି ରାନୀ। ଟିଜରଟା ମୁଇଁ ଦେଖଲି, ମତେ ବହୁତ ଭଲ୍ ଲାଗଲା, ମୋର୍ ମନକେ ପାଇଲା। ମୁଇଁ ଏତ୍କି କନଫର୍ମ ଯେ ଇ ଗୀତଟା ପୁରା ରିଲ୍ସରେ ପୁରା ମାର୍କେଟ ଘାଣ୍ଟି ଦେବା। ଟିଜରରୁ ପୁରା କ୍ଲିନ୍ ଭାବେ ଜନା ପଡୁଛେ ଯେ ଭିଡିଓଟା ପୁରା ଆମାଜିଂ ହେଇଥିବା। ଇ ମ୍ୟୁଜିକ୍ ଭିଡିଓଟା ପୁରା ବେଷ୍ଟ ଟିମ୍ ୱାର୍କ ହେଇଛେ। ଇ ମ୍ୟୁଜିକ୍ ଭିଡିଓକେ ଦେଖବାର୍ ଲାଗି ଆପଣମାନେ କେତେ ଇଣ୍ଟରେଷ୍ଟ ଅଛନ୍ ଯେ ମୋର୍ କମେଣ୍ଟ ବକ୍ସରେ କମେଣ୍ଟ କରୁନ୍। ଇ ଗୀତର ରିଲିଜ୍ ଡେଟ୍ ଦେଖମା ବେଲେ 28 ତାରିଖ ରିଲିଜ୍ ହେବା। ଇ ଗୀତକେ ଶୁନବାର୍ ଲାଗି ଆରକେ ମ୍ୟୁଜିକ୍ ୟୁଟ୍ୟୁବ୍ ଚ୍ୟାନେଲକେ ସବସ୍କ୍ରାଇବ୍ କରୁନ୍। ଆଶା କରୁଛେଁ ଆଜିର୍ ଭିଡିଓଟା ଆପଣମାନକୁ ବହୁତ ଭଲ୍ ଲାଗିଥିବା ବେଲେ please do like, comment, share and subscribe our YouTube channel. ଜୟ କୋଶଲ, ଜୟ ମା ସମଲେଇ।